ଅଞ୍ଜଲି, ଏ ଅଞ୍ଜଲି, ଅଞ୍ଜଲି, ଓଏ ଅଞ୍ଜଲି, मैं तुम्हें, तुम मुझे, ଏ ଅଞ୍ଜଲି। ହାଏ ସାଙ୍ଗମାନେ, ତୁମକୁ ସବକୁ ସ୍ୱାଗତ ଅଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ନେ। ଆଉ କେନ୍ତା ଅଛ? ତ ହଁ ସାଙ୍ଗମାନେ, ଇ ପଶୁ ପକ୍ଷୀ ଗୁଡ଼ାକ ଆଜ୍ଞା ଏନ୍ତା କାରନାମା କରି ଦେସନ୍ ଯେ ଯେନ୍ଟା ଦେଖିକରି କି ଆମେ ଆମର ହସିକେ ବନ୍ଦ କରି ନାଇଁ ପାରୁଁ। ହଁ, ଆଜକା ଆମେ ଏନ୍ତା ପଶୁମାନଙ୍କର ଭିଡିଓ ଦେଖାମୁ ଯେ ଯେନ୍ଟା କି ଆପଣମାନେ ବି ଦେଖିକରି ହସି ହସି ଢିଣା ହେଇଯିବେ। ତ ଇ ଭିଡିଓର କେନ୍ସି ବି ପାର୍ଟ କେ ଆପଣମାନେ ମିସ୍ ନାଇଁ କରୁନ୍। ତ ହଁ ସାଙ୍ଗମାନେ, ଚାଲ ଆମର ଭିଡିଓ କେ ଷ୍ଟାର୍ଟ କର୍ମା, ଆନିମଲ୍ସ ଫନି ମୋମେଣ୍ଟ ପାର୍ଟ 1। ତ ହଁ ସାଙ୍ଗମାନେ, ଆମର ଇ ବିଲେଇ ଭାଇ ଯେନ୍ ଅଛନ୍, ତାର୍ ଗର୍ଲଫ୍ରେଣ୍ଡଟା ତାର୍ ଅଲଗା ଲୋକର୍ ସାଙ୍ଗେ, ଆପଣମାନେ ଜାନି ପାରୁଥିବେ। ତ ସେଥିଲାଗି ବୋଲି ଇ ବିଲେଇ ଭାଇ ଯେତେବେଲେ ସେଟାକେ ଦେଖି ପକାଲା, ଦେଖି ପକ ତାର୍ ହାଲତ କାଣା ହେଇଯାଇଛେ। ଦେଖିକରି ତ ପୁରା ମତେ ବି କାନ୍ଦ କାନ୍ଦ ଲାଗି ଯାଉଛେ। ଠିକ୍ ଅଛେ, ଦେଖି ଯାଉଁ ତାର୍ ହାଲତଟା କାଣା ଅଛି ଯେ। ଲେଖିଥିଲି ମୁଇଁ, ଦେଖ ତ ଛାତିକେ ମୁଁ ଚିରି, ଭଲ ପାଏସି ତତେ ବୋଲି କହୁଥିଲି ବୁଲି ବୁଲି, ଭଲ ପାଏବା ସଜା ଦେଲୁ ମତେ, ଭଲ ପାଏବା। ଧୈର୍ଯ୍ୟ ଧର ରେ ମୋର ଭାଇ। ତ ହଁ ସାଙ୍ଗମାନେ, ଇ ହନୁ ମାକଡ଼ ଗୁରା ଏନ୍ତା ପଶୁଟେ ଆଁ, ଯେନ୍ଟା କି ସେମାନେ ଜାଣା ହେଲେ ଜାଣା ହରକତଟେ କରୁଥିବେ, ସେମାନେ କେଭେ କଲେ କଲେ ବସିକରି ନାଇଁ ରହନ୍। ଯେନ୍ତା କି ଦେଖ, ଏନ ଖାଲି ଟେମ୍ପୁଟେ ପାଇକରି କେନ୍ତି ବୁଲି ଯିବାର ପ୍ଲାନ୍ କରିକରି ସଭେ ଆସିକରି ବସି ଯାଇଛନ୍। ଆଉ ଭାଇ, କେନ୍ତି ବାହାରିମା? ଅଧା ଘଣ୍ଟା ଭିତରେ ଗୋଆ ନଥିମା। A few moments later. ତ ହଁ ସାଙ୍ଗମାନେ, ଏଇ ଭିଡିଓଟା ଆପଣମାନଙ୍କୁ ଭଲ ଲାଗୁଥିବା ତ ଲାଇକ୍ ଗୁଟେ ଜରୁର କରିଦେବେ। ତ ହଁ ସାଙ୍ଗମାନେ, ବିହାର ନାଁ ଶୁନିକରି ଯେନ୍ତା ଟୁକେଲ ମାନେ ଲାଜେ ହେଇଯାଏସନ୍, ହେନ୍ତା ଦେଖ ଏଇ କୁକୁର ବି ଇନ କେତେ ଲାଜେ ହଉଛେ, ଯେନ୍ତା କି ତାର ବିହା ହଉଥିବା। ତ ହଁ ସାଙ୍ଗମାନେ, ବିଲେଇ ଆଉ ମୂଷାର ଝଗଡ଼ା ତ ଆପଣମାନେ ଦେଖିଥିବେ। ହେଲେ ଇ ଭିଡିଓ ଥି ଇ ମୂଷା ଏନ୍ତା ସିଆଣା ବାହାରଲା, ଯେନ୍ଟା କି ବିଲେଇ ଯେତେବେଲେ ତାହାକେ ଚାପା ଲାଗି କୁଦଉଛେ, ସେତେବେଲେ ବିଲେଇକେ ସେ ହାତ ଜୁଡ଼ି କରି ଜୁହାର କରି କରି ମାଫ ମାଗି ଦଉଛେ। गाली कैसे दे रहा था? गाली भैया, मेरा मुंह से निकल गई, मेरी जबान टूट गई यार। ତ ହଁ ସାଙ୍ଗମାନେ, ଇ ଭିଡିଓ ଥି ଦୁଇଟା ପେଚା କଲେ କଲେ ବସିଥିସନ୍, ବେଲେ 3 ନମ୍ବର ପେଚା ଆସିକରି ତାକର ସାଙ୍ଗେ ବସିଥିସି। କିନ୍ତୁ ସେ ନି ଜାନିଥାଏ ଯେ ତାର୍ ଡେନା ଥି ବଢ଼େଟେ ଖୁଣ୍ଟି ଲାଗିଛେ। ତ ଇ ଖୁଣ୍ଟିକେ ଦେଖିକରି ଦୁହି ପେଚା ପୁରା ଟେନସନ୍ ଥି ପଲେଇ ଆଏସନ୍ ଆଉ ଭାବସନ୍ ଯେ କାଁ ଯେ ଏଡ଼ିଟେ ଖୁଣ୍ଟି ଲଗେଇଛେ ତାର୍ ଡେନା ଥି। अरे काय रे मंडळी? इसका मुंह किधर है? ऊपर फर्स्ट फ्लोर पे देख भाई। हे देवा, इन दोनों के लफड़े में मेरे को क्यों फंसा के रखा है? उठा ले रे बाबा, उठा ले। मेरे को नहीं रे, इन दोनों को उठा ले। ତ ହଁ ସାଙ୍ଗମାନେ, ଇ ବିଲେଇ ବି କମ୍ ଚତୁର ନୁହେଁ ସେ, ଯେନ୍ତା କି ସେ କହ୍ନେଇ ଘରନ ସୁଖା ଜୁରି ଖାଇବା ଛାଡ଼ିକରି ସିଧା ଆସିକରି ଗୁରସ୍ ଦୁହୁଥିବା ଲୋକକେ ଗୁରସ୍ ମାଗିକରି ପିଇ ପକଉଛେ। ତ ହଁ, ଇ ଭିଡିଓରେ ଦେଖ କି ବିଲେଇ ଯେନ୍ତା କି ଗୁରସ୍ ମାଗୁଛେ ସେ ଲୋକକେ, ସେ ଗୁରସ୍ ବି ଦେଖେ ଦେଇ ଦଉଛେ। ତ ଲାଇକ୍ ତ ବନୁଛେ। ये देना। ତ ହଁ ସାଙ୍ଗମାନେ, ଘୁଡ଼ାମାନେ ଯେନ୍ତା କି ତାକର ପଛାଡ଼ର ଦୁହି ଗୋଡ଼କେ ନିଜର ସେଫ୍ଟି ଲାଗି ବ୍ୟବହାର କରସନ୍, ଯେନ୍ତା କି ଅଲଗା ଜୀବ ତାହାକୁ ହାତ ଲଗେଇ ଦେସି, ଲାତ ମାରିକରି ଖେଦି ଦେସନ୍। ତ ହଁ, ଇ ଘୁଡ଼ାକେ ଦେଖ, ଇନ ଦୁହି ଘୁଡ଼ା ମାର୍ ଲଢୁଛନ୍, କିନ୍ତୁ ଯେତେବେଲେ ଇ ଘୁଡ଼ା ଇଟାକେ ମାରବାର୍ ଲାଗି ଆଏସି, ଇ ପୁରା ଜନ୍ ସେନାର ଷ୍ଟାଇଲ୍ ଥି ଆଗ୍ ଆଡ଼ୁ କରି ତାର୍ ମୁଡ଼୍ ଥି ତଲେ ପୁରା ପକେଇ ଦେସି। ତ ଇ ଘୁଡ଼ାକେ ଦେଖଲେ ଜନା ପଡୁଛେ, ଇ ଗୁଟେ ଜନ୍ ସେନାର ବହୁତ ବଡ଼ ଫ୍ୟାନ୍ ଟେ ଆଏ। And his name is John C. ତ ହଁ ସାଙ୍ଗମାନେ, ଆପଣମାନେ ବହୁତ ପଶୁମାନଙ୍କର ଝଗଡ଼ା ଦେଖିଥିବେ, ଯେନ୍ତା କି ବାଘ ତାର୍ ଶିକାର କରବାର୍ କେ ଗଲେ ସେ ଏନ୍ତା ହିସାବେ ସେ ଶିକାର କରସି, ଯେନ୍ଟା କି ସେ ଝୁକେନି। ତ ହଁ, ଇନ ଇମାନଙ୍କୁ ଦେଖ ଯେ ତାକର୍ ପାଖେ ଖାଇବାରଟା ଥିଲା, କିନ୍ତୁ ସେମାନେ ସମାନ ଭାଗ କରି ନି ପାରଲେ, ବେଲେ କେନ୍ତା ଝଗଡ଼ା ହଉଛନ୍, ଦେଖି ପକଉନ୍ ଟିକେ। अबे क्या कर रहा है? धर पे मार साले के। बहुत बकवास करता है वैसे भी। अबे सालो, खाना बाना खाते हो कि नहीं? जोर से घुमा के दो पेट में एक लात। छोड़ूंगा नहीं मैं साले को, देखना। कमीना सालो, रावण के खानदान। ତ ହଁ ସାଙ୍ଗମାନେ, ଏଥର ପୁଷ୍ପା ମୁଭିର ଗାନାଟା ଟିକେ ବହୁତ ଫେମସ୍ ହେଇଯାଇଛେ, ଯାହାକେ ଦେଖିଲେ ଗୋଡ଼ ଘେଁସରା ତେଲ ଘେଁସରା ତେଲ ଯାଉଛନ୍। ଇ ମୁନୁଷ ତ ମୁନୁଷ, ଇ ପଶୁ ଗୁରା ବି ଏନ୍ତା କରୁଛନ୍। ଦେଖ ତ ଇ ଗଞ୍ଜା ପଟକ କେନ୍ତା କରୁଛେ। तेरी झलक अशरफी, श्रीवल्ली, नैना मदक। तेरी झलक अशरफी, श्रीवल्ली। ତ ଜହ ଭିତରକେ ନାଇଁ ଯାଉଁ, ଭିଡିଓଟା ଆଉ ଟିକେ ଆଗକେ ବଢ଼ାଉଁ। ତ ହଁ ସାଙ୍ଗମାନେ, ଇ କୁକୁରଟା ଇଟାକେ ଝାପଟିମି ବୋଲି କେନ୍ତା କଲେ କଲେ ସପଟି କରି ତାର୍ ପାଖକେ ଯାଉଛେ ଦେଖ, କିନ୍ତୁ କୁକୁରା ଏଟା ଜାନି ପକାସି ଆଉ ତାହାକେ ବହୁତ ଟେନସନ୍ ହେସି। ବେଲେ ଇ କୁକୁରା ଯାଇକରି ତାହାକେ ଝାପଟିସି, ବେଲେ କୁକୁରଟା ଡରେ ପୁରା ତାର୍ ହାଲତ ଖରାପ। ଦେଖ କେନ୍ତା ହେଇଛେ ତାର୍ ହାଲତ। तू क्या करता है रे? तेरी तो, ए, क्या? जानता मेरे को तू? मैं क्या करेगा बाबा जान के तेरे को कि तू कौन है? हट! आंखें मत दिखा। अबे हिम्मत है तो बाहर आके दिखा। अम्मी! अरे बचा ले! अब बोल। मेरा मुंह से निकल गई, मेरी जबान टूट गई यार। अब बोल। ତ ହଁ ସାଙ୍ଗମାନେ, ଆପଣମାନେ ଆଏଜ୍ ତଲକ୍ ବହୁତ ହେନ୍ତା ହିରୋଇନ୍ ମାନକୁ ଦେଖିଥିବ, ଯେନ୍ଟା କି ସେମାନେ ମେକଅପ୍ କରସନ୍। କିନ୍ତୁ ଇନ ଇ ମାକଡ଼ ଗୁଟକକେ ଦେଖ ଯେ ଏତ୍କି ମେକଅପ୍ କରୁଛେ ଯେ ସେଟାକେ ତ ଦେଖିକରି ମତେ, ଓହୋ ହୋ ହୋ, ଇଟାକେ ଦେଖିକରି ତାର୍ ବଏଫ୍ରେଣ୍ଡର ରିଆକ୍ସନ୍ ଏନ୍ତା ଥିବା। ତ ହଁ ସାଙ୍ଗମାନେ, ମାକଡ଼ ଗୁଡ଼ାକ ଆଜ୍ଞା ମନୁଷ୍ ମାନକର୍ ସାମାନ ନେଇ ଯାଏସନ୍। ଯେନ୍ତା କି ଦେଖ, ଇ ଦେଖି ଗୁଟେ ଲୋକର ମୋବାଇଲ ନେଇ ଯାଇଛେ ଆଉ ଛତ ଉପରେ ଯାଇକରି ବସି ଦେଇଛେ। ଇ ମାକଡ଼ଟା ବି ଇଟା ଗୁଟେ ଖାଇବା ଜିନିଷ୍ ଆଏ ବୋଲି ମୋବାଇଲକେ ନେଇ ଯାଇଛେ। କିନ୍ତୁ ଯେତେବେଲେ ଚାବି ଦେଖଲା, ଇଟା ତ ଭାବଲା ଯେ ଇଟା ତ ଗୁଟେ ଡବା ଗୁଟେ, ଇଟା ମୋର୍ କିଛି କାମ ନାଇଁ। କିନ୍ତୁ ଇ ମନୁଷଟା କେନ୍ତା ମାଗୁଛେ ଦେଖ। माल लाया? तू रोकड़ा लाया? तू दे। पहले तू दे। ତ ହଁ ସାଙ୍ଗମାନେ, ମୋର୍ ସାଙ୍ଗ ଗୁଟେ ଇଟା ଚିଡ଼ିଆଖାନାକେ ଯାଇଥିସି ସିଂହର ଫଟୋ ଉଠାବାର୍ ଲାଗି। କିନ୍ତୁ ସିଂହକେ ସେ ଫଟୋ ଉଠାବାରଟା ଭଲ୍ ନାଇଁ ଲାଗେ। ଆଉ ତାର୍ ସାଙ୍ଗେ କାଣା କରସି ଯେ ଦେଖ, ହସି ହସି ଢିଣା ହେଇଯିବ ପୁରା, ଦେଖ। फोटो खींचेगा ना? ले, खींच, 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 फोटो खींच। ତ ହଁ ସାଙ୍ଗମାନେ, ଯେନ୍ତା କି ଆପଣମାନେ ଦେଖୁଥିବେ ଯେ ଇ ବନମନୁଷ୍ ମାନେ ଜୋର୍ ଝଗଡ଼ା ହେଉଛନ୍, ସେଥିର୍ ଭିତରେ ଇ ବନମନୁଷ୍ ଗୁଟକ ଟିକେ ହୁସିଆରଟେ ଆଏ। ଆଉ ଇ ଏକଲା ଆସିକରି ସବକୁ ପିଟି ବସସି। ଦେଖ କେନ୍ତା କହୁଛେ ଯେ, କାହାର ଦିହେଁ ଦମ୍ ଅଛେ ଯେ ଆସ ତ ମତେ ପିଟବ ଲେଖେ କଥା। हरामजादे! कातिया की गिरेबान पर हाथ डाला तूने! पे हाथ डालकर कलेजा खींच लूंगा हरामखोर! मेरे भाई पर हाथ उठाया तूने! उठा उठा के पटकूंगा, उठा उठा के पटकूंगा, चीर दूंगा, फाड़ दूंगा साले! ତ ହଁ ସାଙ୍ଗମାନେ, ମତେ ଯାହା ଲାଗୁଛେ ଏଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଯିବା। ଆଉ ହଁ, କେନ୍ଟା ବେଶୀ ଭଲ୍ ଲାଗଲା ଯେ କମେଣ୍ଟ କରିକରି ଜରୁର ବତାବେ, ଆଉ ଲାଇକ୍ ଆଉ ସେୟାର ବି କରିଦେବେ। ଆଉ ହଁ, ଆଗକେ ଏନ୍ତା କମେଡି ଭିଡିଓ ଦେଖବାର୍ କେ ଗଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରି କରି ଘଣ୍ଟିଟା ବି ବଜେଇ ଦେବେ, ଯେନ୍ଥି କି ନୂଆ ନୂଆ ଭିଡିଓ ଦେଖିପାରବେ। ଠିକ୍ ଅଛେ, ଫିର୍ ମିଲମା ଆଉ ଗୁଟେ ଏନ୍ତା ନୂଆ ଭିଡିଓ ଥି।